Everyone, welcome back to my regular mini vlog. ତ ଭିଡିଓକେ ଏଣ୍ଡ ତକ୍ ଦେଖ, ମୁଇଁ ଆଜ୍ କାଣା କାଣା କଲି ଯେ। ଫାର୍ଷ୍ଟ ତ ସକାଲେ ବ୍ରେକଫାଷ୍ଟ କରି କରି ଇଟା ରେଡ଼ି ହଉଥିଲି, ଯେନୁ କି ଆଁଖ୍ ମାନେ ଏନ୍ତା ହିଁ ବଡ଼ ବଡ଼ ଦିଖ୍ସି ମସ୍କାରା ଆପ୍ଲାଏ କରବ ବେଲେ। ଦେନ୍ ମୋର୍ ହେଇଗଲା ମୋଇ ମୋଇ, କାଲିକେ ମୁଇଁ ଯେତେବେଲେ ଲାଇନର୍ ଆପ୍ଲାଏ କରିଥିଲି ବେଲେ ସେଟା ଟିପ୍ଟା ଟିକେ ଭାଙ୍ଗି ଯାଇଥିଲା, ତ ହେଇଗଲା ମୋର୍ ସାଙ୍ଗେ ମୋଇ ମୋଇ। ଦେନ୍ ମୁଇଁ ଇଟା ରେଡ଼ି ହେଇଯାଇଥିଲି। ଆଉ ଦେଖ, ରେଡ଼ି ହେଇସାରିଲା ପରେ ମୁଇଁ ଫେର୍ ଅଫିସ୍କେ ପହଞ୍ଚି ଯାଇଥିଲି। ଆଉ ଅଫିସ୍କେ ପହଞ୍ଚିଲା ପରେ ଆଜ୍ ବେଶୀ କଷ୍ଟମର୍ ନି ଥିଲେ, ଲକିଲି ୟାର୍। ଦେନ୍ ସେଟା ଅଫିସ୍ର କାମ୍ ସାରିଲୁ। ଆଉ ଆମର ଗୁଟେ ପ୍ଲାନିଂଟେ ଥିଲା ଆମର ABPM ସାଙ୍ଗେ କି ଆମେ କେନ୍ତା ବିଜନେସ୍ ପ୍ଲାନିଂ ବଢ଼ାମୁ ବୋଲିକରି ଇଟା ଗୁଟେ ଆମେ ଡିସ୍କସନ୍ କରିଥିଲୁ, ଯେନ୍ କି ସେ ଏନ୍ତା ହସି ହସି ହିଁ କଥା ଲାଗୁଛନ୍। ଦେନ୍ ମୁଇଁ ଆସ୍ଲି ରୁମ୍କେ ଆଉ ଇଟା ରନ୍ଧାବଢ଼ା କରିଥିଲି। ଯେହେତୁ ମୁଇଁ ଏକ୍ଲା ରହେସିଁ ବେଲେ ସକାଲେ ଉଠବାଟା ଟିକେ ଲେଟ୍ ହେଇଯାଇସି, କାଏଁଯେ ମୁଇଁ ସକାଲେ ଉଠବାର୍ ପର୍ସନ୍ ନୁହେଁ, ଟିକେ ମୋର୍ ଝୁମରାଟା ବହୁତ ଲେଟ୍ରେ ଭାଙ୍ଗସି, ହେଥିଲାଗି। ତ ମୁଇଁ ଆସିକରି ଲଞ୍ଚ ବନାସି, ଯେନୁ କି ମୁଇଁ ଆଜ୍ ବନେଇ ଦେଇଥିଲି ଭାତ୍ ଆଉ ଆଲୁ ଚନାର ଗୁଟେ କଷାଟେ, ଆଉ ଇଟା ବନେଇଥିଲି ଦାଏଲ୍। ସେଟା ଖାଇସାରିଲା ପରେ ସନ୍ଧ୍ୟାରେ ମୁଇଁ ମଗେଇଥିଲି ମୋର୍ ଲାଗି ରୋଲ୍ ଆଉ ଚିକେନ୍ ପକୋଡ଼ା। ତ ସେ ତାର୍ ଟେଷ୍ଟ ତ ଭଲ୍ ଥିଲା, ବଟ୍ ରୋଲ୍ଟା ମତେ ଟିକେ ବେଶୀ ଅଏଲି ଲାଗୁଥିଲା। ତ ଇନେ ହିଁ ଭ୍ଲଗ୍କେ ଏଣ୍ଡ କର୍ମା, ଆଉ କମେଣ୍ଟ ଗୁଟେ ଗୁଟେ ହେଲେ କରବ କେନ୍ତା ଲାଗଲା ଭ୍ଲଗ୍ ଯେ। ଆଜି ଲାଗି ଏତ୍କି ରହିଲି, ବାଏ ବାଏ।